लाइक, कमेंट, शेयर कर दीजिए। छोटा सा वीडियो के लाइक, सब्सक्राइब, शेयर कर दियो। छोटा गाड़ी मंगाने का है। ଏବେ ବାଜିଲାନ 6, ଫିଲ୍ଡ ବସିଗଲାନ, ବର୍ଷା ବାଦଲ ଘଡ଼ଘଡ଼ି ହଉଛେ ଭାଇମାନେ। ହଲ୍ ଆରେ ଫିଲ୍ଡ ଗୁଟେ ଅଛେ, ନେବି ଆରେ ଆରେ। ଚକୋଲେଟ୍ କେନ୍ତା ଏନ ପାରସତ୍ ଗା? ଚକୋଲେଟ୍ ଗୁଟେ କେନ୍ତା ଫାଡ଼ିଛେ, ଦେଖୁନ୍, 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 ଦେଖୁନ୍। ଦେଖ ଏଇଟା ଚକୋଲେଟ୍ ଖୋର୍। ଜରି ସାଙ୍ଗେ ଫିକି ଦେନା। ଏନ୍ତି ଫାଡ଼ସତ୍ ଗା, ଦୁଇ ସାଇଡ୍ ଧରସତ୍। ହେନ୍ତି ନି ଫାଡ଼ତ, ହେନ୍ତି ନି। ହେନ୍ତି ନି କର ରେ। ହେନ୍ତି ନି। ଇ କାନିକେ, ଆରି କାନିକେ ଧର, ଦୁଇଟା କାନିକେ। ଏନ୍ତି କର, ଏନ୍ତି କର। ଇଟାକେ ଏନ୍ତା ଇପଟ କରବୁ, ଇଟାକେ ଏନ୍ତା କରବୁ। ଇ କର। କର, ଇ କର। ସାଇଡ୍ ଧରବୁ, ଏନ୍ତି ଦୁଇ ସାଇଡ୍ ଏନ୍ତା ଟାନବୁ, ଏନ୍ତା। କରେ, କରେ। ଚକୋଲେଟ୍ ଫାଡ଼ି ନି ଜାନେ ତେ, ତାକେ ଚକୋଲେଟ୍ ବତେଇ ଦେଛେ କେନ୍ତା ଫାଡ଼ବାଟା। ଏଟା, ଏନ୍ତି କାଲି ଏନ୍ତି ଚକୋଲେଟ୍ କିନି ଦୁଇଟା ଥିଲା। ଥିସି ରେ ହେଟା। ବେଲେ ମସିନ୍ ନେ ଭରବା ଟିକେ ନି, ଲାଗି ହେନ୍ତା ହେଇଯାଏ। ଆର୍ କି ଝପ୍ ଝପ୍ ଭରି ଦେଛତ୍। ହଏ। ଝପ୍ ଝପ୍ ଭରସତ୍ ଯେ ଦୁଇଟା ପଲେଇଗଲା। ମସିନ୍ ନେ ସ୍ପିଡ୍ ନା, ଏଟା ଜରି ନେ ବନାସ। ହଁ, ଜରି ବି ମସିନ୍ ନେ ଏକା ବନସି। ଆର୍ ଜରି ବି ମସିନ୍ ନେ ଏକା ପଲେଇ ଆସି। ହଏ। ଏନ୍ତି ଆସି, ଏନ୍ତି ବସ, ଏନ୍ତି ଆସି, ଏନ୍ତି ବସ। ଏ ଯେ ଛୋଟ ଛୋଟ ପାପଡ଼ ନି ବନା ସକେ, କେନ୍ତା ବନା ସକେ ଯେ? ସେ ଇଏ କରି ଗିନା ନେ ମାରସ। ଆର୍ ଏ ଦାଦା, ଏବେ ଆଲୁ, ଏଥି ସେ ଗୁପଚୁପ ଆଲୁ, ଏନ୍ତି ଗୁପଚୁପ ନେ ଆଲୁ ନି ଦେସି କେ? ହଁ, ଆଲୁ ତ ମାରସତ୍। ହେ ହାତ ଚୁବଲା ସେ। କେନେ, କେନ୍ତା କରସି? କେରେ ଚୁବଲାସି? ଗୁପଚୁପ ପେଟ ହାତ ଚୁବଲାସି। ହାତ ଧୋସି। ଏନ୍ତା ହାତ ଧୋଇବା, ଏନ୍ତା। କେନ୍ତା ବା ଏ ଚାର୍ଜ କରିଯିବ। ତ ଲଭଲି ଛାନୁଛେ କ୍ରିକେଟ। ଦେଖ। ଏନ୍ତା କରି ଛାନସି। ଦୁଇଟା ମାରି ଦେଇସି। ନୁନ୍ ନି ଲାଗବାର୍। ନୁନ୍ ନି ଲାଗବାର୍। ଇଟା ଠିଆ କେ ଢୁଲ୍ ମାରେ ବେ। ଡଣି ମାର ପୁରା ହେଇଯାଉଛୁ ଯେ। ପି। ପି ରେ। କେନ୍ ଡଣି ମାର? ନାଇଁ ଜାନି ତ ଘୁଟ। ନି ହେ, ତୁଇ କର ଦେଖବୁ। ହଁ, କଥା ଶୁଣ। का कंचना का धूप देखेंगे फिल्म। अभी रात में। तो चलो, 12 बजा में। तो चलो देखते हैं बाजार एक। क्या छे घर पिला है माँ यहाँ। मुल्कू कने देबू। छोटा सा वीडियो के लिए एक लाइक, सब्सक्राइब कर दीजिए। छोटा सा वीडियो के लिए एक लाइक, सब्सक्राइब कर दीजिए। ना, ना, ना।